ଜୁହାର, ସ୍ୱାଗତ କରୁଛେଁ ସମ୍ବଲପୁରୀ ବ୍ଲଗ ଦାସ କ୍ରିଏସନର ନୂଆ ଆଉ ଏକଦମ ନୂଆ ଷ୍ଟାଇଲର ଭିଡିଓ ଗୁଟେକେ। ଆଜିର ଭିଡିଓଟା ମୁଇଁ ଟିକେ ବହୁତ ଏଣ୍ଟରଟେନିଂ କରବାକେ ଟ୍ରାଏ କରିଛେଁ, ଆଉ ଆଶା କରୁଛେଁ ଆପଣମାନଙ୍କୁ ବି ବହୁତ ଭଲ ଲାଗବା। କେଭେ ଲାଇଫରେ ଭାବି ନାଇଁ ଥାଇ କି ୟୁଟ୍ୟୁବ ଚ୍ୟାନେଲଟେ ଖୁଲମି। ଯଦି ମୁଇଁ ବଲାଙ୍ଗୀରେ ଥିତି, ବୋଧେ କେଭେ ନାଇଁ ଖୁଲିଥିତି, କାରଣ ବଲାଙ୍ଗୀରେ ହେନ୍ତେ ଫୁରସତ ନାଇଁ ହଉଥାଇ। ଇନୁ ସେନକେ କିଛି ନାଇଁ ହେଲେ ମା ଘର ଚାରି ରାଉଣ୍ଡ ମାରିକିରି ପଲେଇ ଆସୁଥିଲି। ଆଉ ସବୁ ଜିନିଷ ବହୁତ ଦୂରେ ଦୂରେ ଥିଲା। ଆଉ ଇଟା ଯେନ ଅଛୁଁ, ବହୁତ ସାନ ଜାଗାରେ ଅଛୁଁ। ଆଉ ଇନ ସଫିସିଏଣ୍ଟ ଖାଲି ଟାଇମ ମତେ ମିଲଲା ଇନକେ ଆଇଲା ପରେ। ଆରାଉଣ୍ଡ 2 ବରଷ ହେଇଯିବା ଇନକେ ଆଇବାର, 2 ବରଷ ତ ନାଇଁ, 1.5 ଉପରେ ହେଇଗଲାନ। ଆଉ ଇଟା ବହୁତ ସାନ ଜାଗା, ତ ମୋର୍ ପାଖେ ଖାଲି ଟାଇମ ବହୁତ ରହେଲା ଇନ। ଖାଲି ଟାଇମ ବହୁତ ରହେଲା ବେଲେ ଖାଲି ଦିମାଗ ବି ହେଇଗଲା, ଖାଲି ଦିମାଗ ଶେତାନକା ଘର ବି ହେଇଗଲା। ତ ତାର୍ନୁ ବେଟର ୟୁଟ୍ୟୁବରେ ସର୍ଚ୍ଚ କରି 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 କରି, ବର୍ଷେ ଭାବଲି କରମି ଗୁଟେ ଭାଲେ ଭିଡିଓ କରି କରି, ଏଟ ଲାଷ୍ଟ ନଭେମ୍ବରରୁ ଫୁଲ ଫ୍ଲେଜେଡ ୟୁଟ୍ୟୁବ ଜର୍ଣ୍ଣି ଷ୍ଟାର୍ଟ କଲି। ଆଉ ଲାଇଫରେ କେଭେ ନାଇଁ ଭାବିଥାଇ। ମୁଇଁ ଏବେ କହେମି ବେଲେ ଆପଣମାନେ ହସବେ ଅର୍ ବିଶ୍ୱାସ ନାଇଁ କରନ୍। ମୁଇଁ ଦର୍ପଣ ଦେଖିକିରି ବି କଥା ପଦେ କହେବାକେ ମତେ ଲାଜ ଲାଗୁଥିଲା। ଆଉ ମୁଇଁ ଏହେଦେ ମୁଭିର କ୍ୟାମେରାକେ ଫେସ୍ କର ବେଲେ ବି କରିଦେଇ ପାରମି। କେଭେ କେନ୍ସି ଫଙ୍କସନ୍, କେଭେ କେନ୍ସି ଡିବେଟ୍, କେଭେ କେନ୍ସି କରିକୁଲାର ଆକ୍ଟିଭିଟିରେ ମୁଇଁ କେଭେ ପାର୍ଟ ନାଇଁ ନେଇଥାଇ। ହଁ, 5 କ୍ଲାସରେ ଗୁଟେ ଡ୍ରାମାଟେ କରିଥିଲି, ସେଟା ଡାଇରେକ୍ଟର, ପ୍ରଡ୍ୟୁସର ସବୁ ମୁଇଁ ଥିଲି। ଗୁଟେ ସେକେଣ୍ଡର ଖାଲି ମୋର୍ ରୋଲ ଥିଲା, ହେଲା, ଚୋର ହେଇଥିଲି, ଗଲି ଚୁରାଲି ଆର୍ ପଲେଇ ଆଇଲି। ମତେ ବହୁତ ଲାଜ ଖାଉଥିଲା ଆଗରୁ, ବାକି ଏବେ ଜାନୁଛେଁ କି ଶହ ଶହ ଲୋକ୍ ମତେ ଦେଖୁଛନ୍, ଫେର୍ ବି ମୁଇଁ ମୋର୍ ଜର୍ଣ୍ଣି କରୁଛେଁ। ଆଉ ଆଜି ଗୁଟେ ନୂଆ କନସେପ୍ଟଟେ ପୁରା, ସେ କନସେପ୍ଟରେ ମୁଇଁ ଟ୍ରାଏ କରିଛେଁ ମୋର୍ ଆକ୍ଟିଂ ଦେଖାବାର୍ ଲାଗି, ମୋର୍ ଟେକ୍ନୋଲୋଜି ଯେତେ ମୁଇଁ ପଢିଛେଁ, ମାନେ ଟେକ୍ନିକାଲି ବି ମୁଇଁ ଟିକେ ଭଲ୍ ଜାନସି ବୋଲି ସେଟା ବି ଦେଖେଇଛେଁ, କାରଣ ଏଡିଟଟା ବି ମୁଇଁ କରିଛେଁ, ଆଉ କେହି ନାଇଁ କରି, କାହାକେ ନାଇଁ କହି କରବାର୍ ଲାଗି। ମୁଇଁ ୟୁଟ୍ୟୁବରେ ସର୍ଚ୍ଚ କରି କରି ହେଲ୍ପ ନେଇକରି ୟୁଟ୍ୟୁବର ଏକା ମୁଇଁ କରିଛେଁ। ଆଜିର୍ ଭିଡିଓ, ମୋର୍ ରିକ୍ୱେଷ୍ଟ, ପୁରା ମୁଲୁ ଲାଷ୍ଟ ତକ୍ ଦେଖବେ। ଆଉ କେନ୍ତା ଲାଗଲା, ମୁଇଁ ଯେନ୍ ନୂଆ କନସେପ୍ଟଟା ଆନିଛେଁ, ସେଟା କେନ୍ତା ଲାଗଲା, ପ୍ଲିଜ ମତେ କମେଣ୍ଟସରେ ସିଓର ବତାବେ। ବହୁତ ଦିନୁ ଇ କନସେପ୍ଟଟା ମୁଇଁ ଆନମି କହୁଥିଲି, ବାକି ଟିକେ ହେଇ ନାଇଁ ପାରୁଥାଇ ସେଟିଂ, ହେତିଲେ କରି ନାଇଁ ପାରୁଥାଇ। ଆଜି ସକାଲୁ ଆମର ବ୍ରେକଫାଷ୍ଟରେ କାଣା ଖାଇଛୁଁ, ସେ ରେସିପିଟା ମୁଇଁ ଆପଣମାନଙ୍କୁ ଆଜି ଦେଖଉଛେଁ। ଆଉ ଦୁଇପହର ସାରା ପୁରା ମୋର୍ ଯାଇଛେ ଇ ଭିଡିଓଟାକେ ଏଡିଟ କରବାରେ। ବହୁତ ପରିଶ୍ରମ ପଡଲା, ଆପଣ ଦେଖିଲେ ନିଜେ ଜାନି ପାରବେ କେତେ ପରିଶ୍ରମ ଲାଗିଥିବା। ମୋର୍ ରିକ୍ୱେଷ୍ଟ, ଯେନ୍ ମାନେ ବି ଦେଖବେ, ପ୍ଲିଜ କମେଣ୍ଟ କରବେ କି ଭଲ୍ ହେଇଛେ ନା ଖରାପ ହେଇଛେ। ଯଦି ଖରାପ ହେଇଛେ, ମୁଇଁ ସିଓର ଇମ୍ପ୍ରୁଭ କରମି, ଆଉ ଯଦି ଭଲ୍ ହେଇଛେ, ଲାଇକଟେ କରିଦେବେ। ଆଗକେ ବଢ଼ବାର୍ ଆଗରୁ ଚ୍ୟାନେଲକେ ସବସ୍କ୍ରାଇବ କେନ୍ତା କରବେ ସେଟା ବତେଇ ଦଉଛେଁ। ଦେଖୁନ୍, ଇଟା ଯେନ୍ ରେଡ୍ କଲରର ସ୍କୋୟାର ଭିତରେ ଯେନ୍ ରେଡ୍‌ରେ ଲେଖା ହେଇଛେ ସବସ୍କ୍ରାଇବ, ସେଟାକେ ଚିପି ଦେବେ। ତାପରେ ଅଲ୍, ପର୍ସନାଲାଇଜ ଏନ୍ତା ଆସବା, ଅଲ୍‌କେ ସିଲେକ୍ଟ କରିଦେବେ। ଇଟାକେ କୁହାହେସି ଘଣ୍ଟିକେ ପ୍ରେସ୍ କରବାରଟା। ବେଲେ ଇଟା କଲେ କାଁ ହବା, ମୋର୍ ଯାହା ବି ନୂଆ ଭିଡିଓ ଆସବା, ତାର୍ ନୋଟିଫିକେସନ୍ ଆପଣଙ୍କର ପାଖକେ ପଲେଇ ଆସବା। କମେଣ୍ଟ କରବାର୍ ଲାଗି ତଲକେ ଯିବେ, ଆଉ ଯାହା ବି ଇଚ୍ଛା ଆପଣଙ୍କୁ କମେଣ୍ଟ, ଭଲ୍ ଖରାପ ଆପଣ ଲେଖି ଦେଇ ପାରବେ, ଆଉ ଏଣ୍ଟର ଚିପି ଦେଇ ପାରବେ। ଲାଇକ୍ କରବାର୍ ଲାଗି ହେ ଉପର ମୁହାଁ ବୁଢ଼ା ଆଙ୍ଗୁଠକେ କ୍ଲିକ୍ କରିଦେବେ, ତଲ ମୁହାଁ ବୁଢ଼ା ଆଙ୍ଗୁଠକେ ପ୍ଲିଜ୍ କ୍ଲିକ୍ ନାଇଁ କରବେ, ମତେ ବହୁତ ଖରାପ ଲାଗ୍ସି। ଆଶା କରୁଛେଁ ଆପଣମାନେ ମୋର୍ ଚ୍ୟାନେଲକେ ସିଓର ସବସ୍କ୍ରାଇବ କରିଥିବେ, ଆଉ ମୁଇଁ ଚାହେଁସି ଆପଣମାନଙ୍କୁ ଫୁଲ୍ ଏଣ୍ଟରଟେନମେଣ୍ଟ ଆଉ ବଢ଼ିଆ ବଢ଼ିଆ ରେସିପି ଆଉ ବଢ଼ିଆ ବଢ଼ିଆ ଜାଗା ଦେଖାବାର୍ ଲାଗି। ମୋର୍ ଚ୍ୟାନେଲକେ ଯେହେତୁ ସବସ୍କ୍ରାଇବ କରିଦେଲେ, ସେଥିର୍ ଲାଗି ବହୁତ ବହୁତ ଧନ୍ୟବାଦ। ଆଗକେ ଭିଡିଓଟା କଣ୍ଟିନ୍ୟୁ କର୍ମା। କାଁ କରୁଛୁ ବୋ? ସକାଲ ପାଇଲା କିନି ଆରମ୍ଭ ହେଇଗଲୁ ତୋର ଫୋନଟା ଧରିକିରି। ତୋତେ କାଁ ଅସୁବିଧା ହେଲା? ଖୋ, କେତେ ଜଣ ଏନ୍ଥି ଦେଖୁଛନ୍ ଯେ ଆମେ ନି ଜାନୁଛୁଁ। ହଁ, ଭଲ୍ ହେଲା, ନାଇଁ ଦେଖୁନ୍। ମୁଇଁ ତ କାହାକେ ଡାକି ନାଇଁ ଯେ ଦେଖବାର୍ ଲାଗି। ଟିଫିନ୍‌କେ କାଣା ଟିକେ ବନେଇ ଦେତୁ ବେଲେ ନି ହେତା? କାଣା ଖାଇବୁ ଯେ କହେତୁ ବେଲେ ବନେଇ ନି ଦେତି କେଁ? ସୁଜି ଉପମା ଟିକେ ବନାବୁ ଯା ତ, ଦେଖମା କେନ୍ତା ବନାସୁ ଯେ। ଯାଉଛେଁ। ଯା, ଯା, ଯା। ଆଜ୍ଞା ଜୁହାର। ମତେ ତ ଚିହ୍ନି ଯାଇଥିବେ ମୁଇଁ କିଏ ଯେ। ନୂଆ ଆସିଗଲି ଆପଣଙ୍କୁ ଏଣ୍ଟରଟେନ୍ କରବାର୍ ଲାଗି। ଆଉ ଗଲାନ କିଚେନ୍‌କେ, ହେନ୍ତା ତିଙ୍କେ ଦେବେ ବେଲେ ବହୁତ ବଢ଼ିଆ ରାନ୍ଧସି। ବହୁତ ପରିଶ୍ରମ କରୁଛେ, ସୁଟିଂ ନଉନ୍, ଏଡିଟ ନଉନ୍, ତାର ଟେକ୍ନୋଲୋଜିକେ ନେଇକିନା କେନ୍ତା କରି ଭଲ୍ ଭିଡିଓ ବନେଇ ପାରବା। ଯଦି ଭଲ୍ ଲାଗଲା, ପ୍ଲିଜ ଲାଇକଟେ କରିଦେବେ। ଯେନ୍ ମାନେ ବି ନୂଆ ଆସିଛନ୍, ପୁରୁଣା ଭିଡିଓ ମାନେ ସବୁ ଟିକେ ଟିକେ ଦେଖିବେ। ବହୁତ ବଢିଆ ଖାନା ଭିଡିଓ ଛାଡସି, ବହୁତ ବଢିଆ ସିମ୍ପଲରେ ଛାଡସି। ଆଉ ପ୍ଲିଜ ଆଜ୍ ଠାନୁ ତ ଏଇଟା ଆମର ଚ୍ୟାନେଲ ହେଲା, ଆମର ଚ୍ୟାନେଲକେ ଟିକେ ସବସ୍କ୍ରାଇବ କରିଦେବେ। ଦେଖସି କେନ୍ତା ସୁଜି ଉପମା ବନାବା ଯେ। ଚାଲୁନ୍, ଆପଣ ବି ଦେଖିବେ ତାର କିଚେନକେ। ଏବେ ଷ୍ଟାର୍ଟ କର୍ମା ସୁଜି ଉପମା ରେସିପି। ସେଥିର୍ ଲାଗି ମୁଇଁ ଏଇଟା ମୋର୍ କଢ଼େଇ ନେଲିନ, ଆଉ ଏଥିରେ ପକଉଛେଁ ଟିକେ ତେଲ୍। ତେଲ୍ ଇଟା ନଉଛେଁ ସୁଜିଟାକେ ଭାଜବାର୍ ଲାଗି। ଏବେ ତେଲ୍ ଗରମ ହେଲାନ, ଇଟା ମୁଇଁ ସୁଜିଟା ପକେଇଦେଲି, ଆଉ ଇଟାକେ ଭାଜବାର୍ ଏହେଦେ ଷ୍ଟାର୍ଟ କଲି। ସୁଜିଟା ଟିକେ ଭଲ୍ କରି ଭାଜବେ, ଯେତେ ଭଲସେ ଭାଜବେ ସେତେ ସୁଜିଟା ସଫ୍ଟ ହେସି। ସୁଜିଟା ଆମର୍ ଭାଜି ହେଇଗଲାନ, ଇଟାକେ ମୁଇଁ ସାଇଡ୍‌ରେ ଗୁଟେ ପ୍ଲେଟ୍‌ରେ କାଢ଼ି ଦଉଛେଁ। ଆଉ ଇ କଢ଼େଇରେ ଏକା ଫେର୍ ଥରେ ଆମର୍ ଉପମାଟା ବନାବାର ଆମେ ଷ୍ଟାର୍ଟ କର୍ମା। ଫେର୍ ଥରେ ଇଟା ତେଲ୍ ନଉଛେଁ। ଏବେ ଇଟା ପରିବା ଭାଜବାର୍ ଲାଗି ନିଆ ହେଇଛେ। ତ ତେଲ୍ ଯେନ୍ତା ଗରମ ହେଇଯିବା, ଇଥିରେ ପକାମା ଆମେ ସୁରସୋ। ଇଟା ଦେଖୁନ୍, ମୁଇଁ ସୁରସୋ ପକାଲିନ। ଆଉ ଇଟା ପକାଲି ମିର୍ଚା। ଏବେ ପକଉଛେଁ ମୁରସିଙ୍ଗା ପତର୍, ଆଉ ତାର୍ ପରେ ସାଙ୍ଗେ ସାଙ୍ଗେ ପକାମା ପିଆଜ୍, ଆଲୁ, ଶିମଲା ମିର୍ଚ। ଏତ୍କି ଏକା ପନିପରିବା ମୋର୍ ପାଖେ ଥିଲା, ଆପଣଙ୍କର୍ନେ ଅଧିକା କିଛି ଅଛେ ତ ଆପଣ ପକେଇ ପାରବେ। ଏବେ ପକାଲି ମୁଇଁ ଇଟା ବାଦାମ ମଞ୍ଜି, ଆଉ ଇଟାକେ ଭଲସେ ମିଶେଇ ଦେମା। ଏବେ ଟାଇମ୍ ଆସିଗଲା ମସଲା ପକାବାର୍। ତ ପହେଲା ମସଲା ଆମେ ଏଥିରେ ପକାମା ହଲ୍ଦି। ଏବେ ପକାମା ଏଥିରେ ଲୁଣ। ଲୁଣ ଥରେକେ ପକେଇଦେବେ। ଆପଣଙ୍କର ଯେନ୍ ସୁଜିଟା ଥିବା ତାର୍ ଆମାଉଣ୍ଟ ଦେଖିକିନା ଥରେକେ ଏକା ପକେଇଦେବେ। ଏବେ ପକାମି ଟିକେ ମିଟ୍ ମସଲା। ମିଟ୍ ମସଲା ଅପସନାଲ୍ ହେ, ଆପଣଙ୍କର ଇଚ୍ଛା ପକାବେ, ନାଇଁ ଇଚ୍ଛା ନାଇଁ ପକାବେ। ଆଉ ଇ ଜାଗାରେ ଯଦି ମ୍ୟାଗିର ମ୍ୟାଜିକ୍ ମସଲା ପକେଇ ପାରବେ, ଆହୁରି ବେଟର୍ ଟେଷ୍ଟ ଆଏସି। ତ ମୋର୍ ପାଖେ ହେଦେ ନାଇଁ ଥାଇ, ମିଟ୍ ମସଲା ଥିଲା, ତ ମୁଇଁ ଆପଣଙ୍କୁ ମିଟ୍ ମସଲା ପକେଇକି ବତେଇଦେଲି। ଏବେ ଇଟାକେ ଭାଜବାର୍ ଲାଗି ଛାଡ଼ିଦେମା। ଇଟା ଅଧାତିଆ ଭାଜି ହେଇଗଲାନ, ଏବେ ଇଥିରେ ଟମାଟୋ ସାନ୍ ସାନ୍ ପିସ୍ କରି କାଟିକିରି ପକେଇଦେମା। ଇଟାକେ ଭଲସେ ଟିକେ ମିଶେଇଦେମା ଆଉ ଭାଜବାର୍ ଲାଗି ଫେର୍ ଥରେ 2-3 ମିନିଟ୍ ଲାଗି ଛାଡ଼ିଦେମା। ଇଟା ମସ୍ତ ଭାଜି ହେଇଗଲାନ, ଏବେ ଟାଇମ୍ ଆସିଗଲା ଇଥିରେ ଆମେ ପାଣି ଢାଲିଦେମା। ପାଣି ପକେଇ ସାରଲା ପରେ ଇଟାକେ ଆମେ ଫୁଟବାର୍ ଲାଗି ଛାଡ଼ିଦେମା। ପାଣିଟା ଭଲସେ ଫୁଟବାର୍ ଜରୁରୀ ଏ, ନାଇଁ ତ ସୁଜି ମାନେ ସବୁ ମୁଡ଼ା ମୁଡ଼ା ହେଇଯିବେ। ହେଥିଲାଗି ଆମେ ଇଟାକେ ଠିକ୍ ଆକାରେ ଫୁଟବାର୍ ଲାଗି ଛାଡ଼ିଦଉଁ। ପାଣିଟା ପୁରା ବଢ଼ିଆ ଆକାରେ ଫୁଟିଗଲାନ, ଏବେ ଏଥିରେ ସୁଜି ପକାମା। ସୁଜି ଥରେକେ ନାଇଁ ପକେଇ ଦେବେ, ଅଧା ଅଧା କରି ଟିକେ ଟିକେ କରି ଏନ୍ତା ପକାତେଲ୍ ଯିବେ। ଆଉ ଇଟାକେ ହାଇ କରିଦେବେ ଫ୍ଲେମ୍‌ଟାକେ, ଆଉ ପୁରା ଇଟାକେ ଘାଣ୍ଟବେ। ଆଉ ଛାଡ଼ି ନାଇଁ ଦେବେ, ପୁରା କଣ୍ଟିନ୍ୟୁଅସଲି ଘାଣ୍ଟୁଥିବେ, ନା ତ ପୁରା ତଲେ ଲାଗିଯିବା। ଦେଖୁନ୍, ମୁଇଁ ଯେନ୍ତା ଆକାରେ ଘାଣ୍ଟୁଛେଁ। ଆଉ ଏବେ ଇଟା ଆମର୍ ଉପମା ରେଡି। ଉପମା ରେଡି ହେଇଗଲାନ, ଚାଲ୍ ଦେମି, ଖାଇବୁ।